ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ଫେର୍ ଥରେ ମୋ ଚ୍ୟାନେଲ କାହ୍ନା ସଙ୍ଗୀତା ଅଫିସିଆଲକେ ସ୍ୱାଗତ କରୁଛେଁ। ଆଉ ଆପଣମାନଙ୍କୁ ତ ମୋର୍ ଚ୍ୟାନେଲରେ ପୁରୁଣା ଭିଡିଓ ମାନଙ୍କରେ ଦେଖିଛେଁ କି ମୁଇଁ ପାହାଳ ଯାଇଥିଲି, ମୁଇଁ ବହୁତ ମିଠା ପ୍ରିୟା, ମିଠା ମତେ ବହୁତ ବଢ଼ିଆ ଲାଗ୍ସି। ସେଥିର୍ଲାଗି ଆଜି ଭୁବନେଶ୍ୱର ଆଉ ଗୁଟେ ଜାଗାକେ ଆସିଛେଁ ମିଠା ଖାଇବାର୍ ଲାଗି, ଆପଣମାନଙ୍କୁ ବି ଦେଖାବାର୍ ଲାଗି। ଏଇଟା ବିନ୍ଦୁସାଗର ପାଖେ ଗୁଟେ ଭବାନୀ ଶଙ୍କର ମନ୍ଦିର ଅଛେ, ଲିଙ୍ଗରାଜ ମନ୍ଦିର ପାଖେ ଅଛେ। ସେ ତାର୍ ସାମ୍ନାରେ ଗୁଟେ ମିଠା ଦୁକାନ ଅଛେ, ପୁରା ଫେମସ୍ ମିଠା ଦୁକାନ ଏ। ଚାଲୁନ୍ ଦେଖମା କେତେ କାଣା ପ୍ରାଇସ୍ ରେଞ୍ଜ ଅଛେ, କାଣା ଅଛେ ଯେ, ଚାଲୁନ୍ ଦେଖମା ସମସ୍ତଙ୍କୁ। ତାର୍ ଆଗରୁ ମୋ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ତ ଚାଲୁନ୍ ଦେଖମା ମିଠା, ମତେ ତ ଖାଇବାର୍ ଲାଗି କେନ୍ତା ଲାଗିଗଲାନ। ଚାଲୁନ୍। ଏଇ କଣ କଣ ମିଠା ଆଭେଲେବଲ ଅଛି? କେତେ ପ୍ରକାର ମିଠା। ଏଇଟା କଣ? ଛେନା ବର୍ଫି। ଏଇଟା କେତେ? 140 ଟଙ୍କା। ଆଉ ଏଇଟା? ରସାବଳି। ରସାବଳି। ରସାବଳି 140। କିଲୋ? କିଲୋ 400। କିଲୋ 400। ଆଉ ଏଇଟା? ଛେନା ପାଏସ 400 ଟଙ୍କା କିଲୋ। ଛେନାପୋଡ଼ ଏଇଟା? 400। ଏଇଟା କଣ? ପନିର? ଏଇଟା ଛେନା। ଛେନା। ଏଇଟା ପନିର। ଓ, ସବୁ ରଖୁଛନ୍ତି? ଛେନା, ପନିର, ମିଠା ଆଇଟମ ସବୁ କିଛି ଆଭେଲେବଲ ଅଛି ଭାଇଙ୍କର ନା? ମିଠା ଆଇଟମ ସବୁ ରହୁଛି। ସବୁ କିଛି ମିଠା ଆଇଟମ ସବୁ ଆଭେଲେବଲ ଅଛି। ଛେନା ବର୍ଫି, ଆପଣ ଯଦି ମିଠା ଲଭର ଆନିଲେ ଭାଇଙ୍କର ପାଖକେ ପଲେଇ ଆସିବେ, ସବୁ ପ୍ରକାର ମିଠା ଆଭେଲେବଲ ଅଛି। ତ ଚାଲୁ ଟେଷ୍ଟ କର୍ମା କେନ୍ତା କାଣା ଟେଷ୍ଟ ଅଛି ଯେ। ଏଇଟା ଦେବେ ତ। ଟେଷ୍ଟ କରୁଛେଁ, କେନ୍ଟା ବଢିଆ ଲାଗୁଛେ ବେଶୀ ଯେ। ସବୁ ତ ଏମିତି ଭଲ ଲାଗୁଛେ। ଏଇଟା କାଣା କହିଲେ? ଛେନା ବର୍ଫି। ଛେନା ବର୍ଫି। ବଢିଆ ଲାଗୁଛେ। ଆପଣମାନେ ମିଠା ଲଭର ଆନ୍ ବେଲେ ମସ୍ତ ଆସୁନ୍ ଭାଇଙ୍କର ପାଖକେ। ମତେ ଏମିତିରେ ବି ମିଠା ବହୁତ ଭଲ ଲାଗେ। ଆରେ ଆଣୁଛୁ। ସେଥିରେ ସେଇଟା ବି ପଡିଛେ। ଡାଳିମ୍ବ। ହଁ, ହଁ। କଣ ଅଛି, କେତେ ନବ? କେଇଟା? ଏବେ ରସାବଳି ଟିକେ ଟ୍ରାଏ ହେଇଗଲା। ଛେନା। ରସାବଳି। ଛେନା। ଭାଇ, ଦୁକାନ କେବେଠୁ କରିଛନ୍ତି? ଦୁକାନଟା କେବେଠୁ ଅଛି? 4ଟା ବେଳୁ ଖୋଲା ହୁଏ। 4ଟାରୁ? ରାତି 11ଟା। 4ଟାରୁ 11ଟା ପର୍ଯ୍ୟନ୍ତ। 4ଟାରୁ 11ଟା। କେତେ ବର୍ଷ ହେଇଯିବ ଦୁକାନ ଖୋଲା? ଏ ତଥାପି 45-50 ହେଇଗଲାଣି। 45-50 ବର୍ଷ ଦୁକାନ। ଆପଣମାନେ ଲିଙ୍ଗରାଜ ମନ୍ଦିର ଯଦି ଆସୁଛନ୍, ତାହେଲେ ଭାଇଙ୍କର ମିଠା ମସ୍ତ ଟ୍ରାଏ କରନ୍। ତୁ ଦେବି? ହୁଁ। ତ ଛେନା ପାଏସ ଦେବେ। ସବୁର ଟେଷ୍ଟ ବଢିଆ ଅଛେ। ବଢିଆ ଅଛେ, ପୁରା ଖୁଆ ମତେ ଲାଗୁଛେ। ଭାଇ। ଛେନାର କେତେଟା ଆଇଟମ ବନୁଛେ, ମିଠାର ଡିଫରେଣ୍ଟ ଡିଫରେଣ୍ଟ ଭେରାଇଟି ଇନେ ପାଇବେ ଆପଣମାନେ। ଭୁବନେଶ୍ୱରକେ ମନ୍ଦିର ଦର୍ଶନ ଲାଗି ଆସୁଛନ୍, ଲିଙ୍ଗରାଜ ମନ୍ଦିର ପାଖେ ପାଖେ ବହୁତ ମନ୍ଦିର ଅଛେ। ହଁ। ଆଉ ଆପଣମାନେ ଏଇଟାର ଲୋକେସନ ହଉଛେ ଭବାନୀ ଶଙ୍କର ମନ୍ଦିର। ଏଇଟା 14 ସେଞ୍ଚୁରୀର ମନ୍ଦିର ଏ। ଏତାର ଫ୍ରଣ୍ଟରେ ଅଛେ ଏଇ ଦୁକାନଟା, ମିଠା ଦୁକାନ। ଏବେ ମିଠା ଖାଇକି କେନ୍ତା ହେଇଗଲି ନା, ମିଳୁନି। ଏତେ ବଢିଆ ଲାଗୁଛେ, ପୁରା ମୁହଁ ବାନ୍ଧି ଦଉଛେ, ଏତେ ବଢିଆ ଲାଗୁଛେ। ହଁ। ମିଠା ବଢିଆ, ବହୁତ ବଢିଆ ଲାଗଲା, ସେଥିର୍ ଲାଗି ମୁଇଁ ଘରର୍ ଲାଗି ବି ନଉଛେଁ। ମୁଇଁ ଏକଲା କେନ୍ସି ଜିନିଷ୍ ଖାଏନି, ମୁଇଁ ଘରର୍ ଲାଗି ବି ସବୁ ଜିନିଷ୍ ଧରିକିନା ଯାଏସି। ଛେନା ରାବଡ଼ି ମତେ ବହୁତ ବଢିଆ ଲାଗଲା, ତ ମୁଇଁ ଏଟା ଘରର୍ ଲାଗି ବି ନଉଛେଁ। ଆପଣମାନେ ବି କେନ୍ତା ଲାଗବା ଯେ ସବୁ ପ୍ରକାର ଟ୍ରାଏ କରବେ, ଆଉ କେନ୍ଟା ବେଶୀ ବଢିଆ ଲାଗଲା ଯେ ହେଟା ମାନେ ମତେ କମେଣ୍ଟରେ ଜଣାବେ। ଏଙ୍କର ମିଠା ଦୁକାନରେ ବହୁତ ଭିଡ ବି ହଉଛନ୍, ଆଉ ବହୁତ ବଢିଆ, ବହୁତ ବଢିଆ। ମୁଇଁ ତ ତିନି ପ୍ରକାର ମିଠା ଟେଷ୍ଟ କଲି, ବହୁତ ବଢିଆ ଲାଗଲା। ଆପଣମାନେ ବି ଯଦି ଆସୁଛନ୍ ହେଲେ ମଷ୍ଟ ଭିଜିଟ କରୁନ୍ ମିଠା ଭାଇଙ୍କର ନେ। ଆପଣମାନେ ମନେ ରଖିଛନ୍ ତ ଲୋକେସନ ଭବାନୀ ଶଙ୍କର ମନ୍ଦିର ସାମ୍ନାରେ। ଆଉ ଆପଣମାନେ ଆସୁନ୍। ଆଉ କେନ୍ତା ଲାଗଲା ଯେ ମିଠାଟା ଆପଣମାନେ ମତେ କମେଣ୍ଟରେ ଜଣାବେ। ଆଉ ରହିଲି, ଜୁହାର।